ହ୍ୟାଲୋ ଏଭ୍ରିୱାନ୍, ଆପଣମାନେ ଜାନିଛନ୍, ସବୁବେଲେ ଦୁଇପହରେ ଶୀଘ୍ର ଉଠଲେ କିଛି ଗୋଟେ ମିଠା ଖାଇବାର୍କେ ବହୁତ ଭଲ୍ ଲାଗ୍ସି। ତ ଆଜକା ମୁଇଁ ବନଉଛେଁ ମଡ଼ା। ତ ଇନୁ ନଡ଼ିଆ ନେଇଥିଲି, ଯେନ୍ଟାକି ମୁଇଁ ଇନୁ ଚିନି ସାଙ୍ଗେ କୁରିକି ରଖିଦେଇଛେଁ। ଆଉ ଏଇଟା ଚଟନି ମୋର୍ ମା ଘାଣ୍ଟି ଦେଇଛନ୍, କାଏଁ ଲାଗି ଏଇଟା ମତେ ଘାଣ୍ଟି ନାଇଁ ଆସେ। ତ ଚାଲ ବନାମା ମଡ଼ା। ତ ଇନୁ ମୁଇଁ ଟିକେ ଅଟା ନେମି, ଆଉ ଏଇଟା ଗୋଲ ଗୋଲ କରା ହେଇଛେ, ତ ଟିକେ ବେଲି ଦେମା, ଲାଷ୍ଟଟା ବଞ୍ଚିଛେ। ତ ଇନୁ ଏନ୍ତା କରି କରି ମୁଇଁ ଏଇଟା ସବୁକେ ବେଲିକି ରଖିଦେଇଛେ। ଚାମଚରେ ମୁଇଁ ଏଇଟା ଟିକେ ନେଇଯିମି। ମୁଇଁ ହାତେ ଏନ୍ତା କରିକି ଧରସି, ତ ଠିକ୍ ମଝିରେ ଏଇଟା ରହେବା। ଆପଣମାନେ ଯଦି ଚାହେଁବେ, ଇ ଷ୍ଟେପ୍ରେ ଆଉ ଟିକେ ଚିନି ବି ଦେଇପାରବେ ଉପରୁ, ତ ସେଟା ଖାଇଲା ବେଲକେ ଟିକେ ଭଲ୍ ଲାଗ୍ସି। ତାପରେ ଆମେ ଟିକେ ମୁଡ଼ି ନେମା ଏନ୍ତା, ଆଉ କନାରୁ ଟିକେ ଟିକେ ଡିଜାଇନ୍ କରିକିରି ବନେଇଦେମା ମଡ଼ା। ତ ଆପଣମାନେ ଦେଖିପାରୁଛନ୍ ଆମର୍ ମଡ଼ା କେତେ ବଢ଼ିଆ ହେଇଛେ। ତ ଏନ୍ତା କରି ମୁଇଁ ଜଲ୍ଦି ଜଲ୍ଦି ସବୁକେ ବନେଇ ନେସି, ଫେର୍ ଆପଣମାନଙ୍କୁ ଦେଖାମି। କରି ସାରିନ, ଆଉ ଗୁଟେ ଏଇଟା ଲାଷ୍ଟକେ ଅଛେ। ତ ପୁର୍ ପୁରା ଭରି ଭରି କରି ଦେଇକରି ଏଟାକେ ବଢ଼ିଆ ସେ ଗଢ଼ିଦେମା। ଚାଲ, ଆଉ ଡେରି ନାଇଁ କରି କରି ସବୁକେ ପୁରା ଡିପ୍ ଫ୍ରାଏ କର୍ମା ଆଉ ଏନ୍ଜୟ କର୍ମା ଆମର୍ ମଡ଼ା। ଯାହା ଯାହାକେ ଖାଇବାର୍ ମନ୍ ଲାଗୁଛେ, ଆମର୍ ଘରକେ ଆସ। ତାପରେ ଚାଲ ଯିମା ମଡ଼ାକେ ଛାନବାର୍କେ। ଇନୁ ମୁଇଁ ଗ୍ୟାସ୍ ଅନ୍ କରିଦେଇଥିଲି, ନେଇଯାଇଥିଲି ଗୁଟେ ଛୋଟ୍ ଲୁହାର କଢ଼େଇ, ସେଥିରେ ମୁଇଁ ପକେଇଥିଲି ରିଫାଇନ୍ ଅଏଲ୍ ଆଉ ତେଲ୍ ଭଲସେ ଗରମ ହେଲା ପରେ ଗୁଟେ ପରେ ଗୁଟେ ମଡ଼ାକେ ମୁଇଁ ଛାନି ଦେଇଥିଲି। ଆପଣମାନେ ଦେଖିପାରୁଛନ୍ କେତେ ସୁନ୍ଦର ଗୋଲ୍ଡେନ୍ ବ୍ରାଉନ୍ ହେଇକରି ଇଟା ଫ୍ରାଏ ହେଇଯାଇଛେ। ଆଉ ଫ୍ରାଏ ହେଲା ମଡ଼ାମାନଙ୍କୁ ମୁଇଁ ଇନୁ ହଟକେସ୍ରେ ରଖିଦେଇଥିଲି ଆଉ ଇଟା ଖାଇବାର୍କେ ପୁରା ରେଡି। କାହା କାହାକେ ମଡ଼ା ପସନ୍ଦ ଯେ ମତେ କମେଣ୍ଟ ବକ୍ସରେ ଡେଫିନେଟଲି ଜଣାବେ। ତାପରେ ମୁଇଁ ଇନୁ ପ୍ଲେଟ୍ରେ ସବୁକେ ସଜେଇ ଦଉଛେଁ, କାହେଲେ କି ମତେ ଫୁଡ୍ ଡେକୋରେସନ୍ କରବାର୍କେ ଖାଇବାର୍ ଆଗରୁ ଟିକେ ବହୁତ ଭଲ୍ ଲାଗ୍ସି। ଆଉ ଏନ୍ତା ଭିଡ଼ିଓ ମାନେ ଆପଣମାନେ ଦେଖବାର୍କେ ହେଲେ ମୋର୍ ଚ୍ୟାନେଲ୍ ସିସାକେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ଆଉ ଆପଣମାନଙ୍କୁ ମଡ଼ା କେନ୍ତା ଲାଗଲା ଯେ ମତେ ଡେଫିନେଟଲି କମେଣ୍ଟ ବକ୍ସରେ ଜଣାବେ। Bye bye.